ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଏଇଟା ଆମେ ଗାଧି ଫାଧି କରି ବାହାରି ଗଲୁନ କଟକ। କଟକ ଏଇଟା ପହଞ୍ଚି ଗଲୁନ ସିଲଭର ସିଟି ବୋଟ୍ କ୍ଲବ୍। ତ ଦେଖୁନ୍, ଚାଲୁନ୍ ଦେଖମା ଭିତରେ କେନ୍ତା ହେଇଛେ। ଆମେ ଆସ୍ଲା ବେଲେ ଲଞ୍ଚ ବି କନୁ ଯେ ଲଞ୍ଚ ଭିଡ଼ିଓଟା ଭୁଲି ଗନୁ, ବାବୁ କାନ୍ଦଲା ଯେ। ଚାଲୁନ୍ ଦେଖମା କେନ୍ତା ହେଇଛେ ସୁନ୍ଦର। ତ ଏଇଟା ରାତିନେ ଜଲସି, ଦିନ ବେଲା ନାଇଁ ଚଲେ ବେଲେ ଚାଲୁନ୍ ବୁଲମା। ତାପରେ ଇଟା ଲିମନ୍ ଇନ ଖେଲମି ବୋଇଲା, ଡରଲା ବୋଇଲେ ମତେ ଡାକଲା, ମୁଇଁ ହେଟା ଫେନ୍ ଗଲି ଖେଲି। ଆସିକିରି ଇନ ସେଲ୍ଫିଟେ ନେଇଗନୁ। ତାପରେ ଟିକେ ଦୁଲି ଖେଲିଦେନୁ। ଦୁଲି ଖେଲିକିରି ଆମେ ଟିକେ ହେଟା ଯାଉଥିନୁ, ଆଣ୍ଟିକେ ଆର୍ ବାବୁକେ ଦେଖନୁ। ଇଟା ବାବୁ, ଆଣ୍ଟି ଆର୍ ଲିମନ୍ର ଭିଡ଼ିଓଟେ ବନେଇକିରି ଫେନି ଆମେ ଯାଉଛୁ ନା ଗ୍ଲାସ୍ ବ୍ରିଜ୍। ଗ୍ଲାସ୍ ବ୍ରିଜ୍ ଯାଉଁ ବୋଇଲାକେ ସେ ପାଏନ୍ ଦେଖିଗଲା। ପାଏନ୍ ଟିକେ ଦେଖନୁ, ପାଏନ୍ ଦେଖିକରି ଫେନ୍ ହେଟା ଲିମନ୍ କେନ୍ତା ମାକଡ଼ ଲେଖେନ୍ ଡେଗୁଛେ, ଡେଗିକରି ଫେନ୍ ପଲେଇ ଆଇନୁ ଇଟା ଗ୍ଲାସ୍ ବ୍ରିଜ୍ ନିକେ। ତ ଦେଖୁନ୍ କେତେ ବଢ଼ିଆ ହେଇଛେ। ଆର୍ ଇଟା ଲିମନ୍ କେନ୍ତା କରି ଖେଲମି ବୋଇଲେ ଖେଲି ନାଇଁ ଜାନେ ଯେ। ତାପରେ ଇଟା ଆମେ ଫେନ୍ ପଲେଇ ଆଇନୁ ଦୁଲି ନିକେ। ଦୁଲି ଖେଲିକିରି ଟିକେ ଇଟା ଖେଲି ଆଇନୁ ଯେ ଲିମନ୍କେ ଖେଲି ନାଇଁ ଆସେ, ମୁଇଁ ଇଟା ଖେଲିଦେଲି। ଖେଲି ସାରିଲାକେ ଫେନ୍ ଇଟା ଆମେ ଇ ଭିତରେ ଟିକେ ଖେଲିଦେନୁ। ଲିମନ୍ ଇଟା କେନ୍ ଆଡ଼େ ଯିମା, କେନ୍ ଆଡ଼େ ଯିମା ଖାଲି ହଉଛେ ବୋଇଲେ କି ଚାଲ୍ ବୁଲମା କେନ୍ ଆଡ଼େ। ତାପରେ ଇଟା ଟିକେ ଆସ୍ନୁ, ଇଠାନୁ ଟିକେ ଫଟୋ ସୁଟ୍ କରିଦେନୁ। ଲିମନ୍ ମତେ ପଚାରିଲେ, ମୁଇଁ ଫଟୋ ସୁଟ୍ ନାଇଁ କରେ ବୋଇଲି, ବୋଇଲେ କି ଚଲ୍ ଯିମା ଗାର୍ଡେନ୍ ଆଡ଼େ। ତାପରେ ଇଟା ଫେନ୍ ପଲେଇ ଆଇନୁ, ଇନ ମାଛ୍ ଧରୁଥିଲେ ବୋଇଲେ ଟିକେ ଦେଖିଦେନୁ ମାଛ୍ କେନ୍ତା ଧରୁଛନ୍ ଯେ। ଫେନ୍ ଆସ୍ନୁ ଟିକେ ଲିମନ୍ ଖାଲି ଫଟୋ ଇନ। ତାପରେ ଇଟା ହଉଛେ ଏକ୍ସମାସ୍ ଟ୍ରି କେତେ। ତାପରେ ଲିମନ୍ ଟିକେ ତୁଲୁଥିଲା, ମତେ ଇଟା ବଢ଼ିଆ ଲାଗଲା ଫୁଲ୍ ଗଛଟା। ତାପରେ ଲିମନ୍ କିନ୍ଦ୍ରି କିନ୍ଦ୍ରି କରି ଗଲା ପଡ଼ି ବିଚିରେ। ତାପରେ ଇଟା ଆମେ ଦେଖନୁ ପୁରୀ ମନ୍ଦିର ଲେଖେନ୍ ଫଟୋ ଚିତ୍ରଟେ କେତେ ବଢ଼ିଆ ହେଇଛେ। ତାପରେ ଇନ ଦେଖନୁ ଏ ଟ୍ରେନ୍, ତାପରେ କୋଲ୍ଡ କଫି ଇଟା ପିଇକିରି ଆମେ ଇଟା ବାହାରି ଗନୁ ଘରକେ।